ଗୁଡ୍ ମର୍ଣ୍ଣିଂ ଫ୍ରେଣ୍ଡ। ଏ ଦେଖୁନ୍, ଗୁଟେ ଗ୍ରାଇଣ୍ଡରର ଅଟୋକଟ୍ ସୁଇଚ୍, ଯେନ୍ଟା କି ତାମାନେ ଗ୍ରାଇଣ୍ଡର ଓଭରଲୋଡ୍ ହେଲେ ଇ ସୁଇଚ୍ କେନ୍ତା କାମ୍ କରସି। କାଣା ହେଲେ ଇ ସୁଇଚ୍ ତାମାନେ ଅଟୋକଟ୍ ହେସି, ସେ ବିଷୟରେ ମୁଇଁ ଆପଣମାନଙ୍କୁ ଟିକେ ଭଲସେ ବୁଝେଇଦେମି। ଦେଖୁନ୍, ଇଟା ହେଲା ଅଟୋକଟ୍ ସୁଇଚ୍। ତାର୍ ଭିତରେ କାଣା ଲାଗିଛେ ଯେ, ଯେନ୍ଟା କି ତାମାନେ ଆମ ଗ୍ରାଇଣ୍ଡର ମାନେ ଅଟୋକଟ୍ ହେସି। ଦେଖୁନ୍, ଇଟାକେ ଫାଡ଼ମା ଇହେଦେ, କାଏଁଥିର୍ ଲାଗି ଇ ଜିନିଷଟା ଅଟୋକଟ୍ ହଉଛେ, ସେଟା ଦେଖମା ଆମେ। ଦେଖୁନ୍, ହେଦେ ଫାଡୁଛେଁ ଇଟା ସୁଇଚ୍‌କେ। ଫାଡ଼ଲି, ଦେଖୁନ୍। ଦେଖୁନ୍, ଦେଖୁନ୍, ଦୁଇଟା ସ୍ପ୍ରିଙ୍ଗ ଅଛେ ସାଇଡ଼୍‌ରେ ମଝାମଝି, ଆଉ ଗୁଟେ ପିନ୍ ଅଛେ, ଯେନ୍ଟା କି ଆଉ ଗୁଟେ ଯୁଡ଼େ ସ୍ପ୍ରିଙ୍ଗ ଅଛେ, ଆଉ ଗୁଟେ ହିଟ୍ ରେଜିଷ୍ଟାନ୍ସ ପିନ୍‌ଟେ ଲାଗିଛେ। ଦେଖୁନ୍, ଯେନ୍ଟା କି ଆମେ ଦେଖବେ, ଆପଣମାନେ ଦେଖବେ, ଆଇରନ୍ ମାନକେ ସେଟା ୟୁଜ୍ ହଉଛେ, ଯେନ୍ଟା କି ଜହ ହିଟ୍ ହେଲେ ସେ ଜିନିଷଟା କାମ୍ କରସି। ଦେଖୁନ୍, ଆଉ ଏ ସୁଇଚ୍ ଭିତରେ ଦେଖୁନ୍, ଗୁଟେ ପିନ୍‌ଟେ ଥିବା, ଆଉ ଗୁଟେ ଗିୟର ବକ୍ସଟେ ଥିବା। ଦେଖୁନ୍, ସେ ଚାରଖୁଟିଆ ପିନ୍ ଯେନ୍ ଅଛେ, ସେଟା ତାମାନେ ଅଟୋକଟ୍‌କେ ତାମାନେ ଅପ୍ ଡାଉନ୍ ହେସି। ହେ ଗିୟର ବକ୍ସଟା ଯେନ୍ ଅଛେ ଗୁଟେ, ଦେଖୁନ୍, ଏଲ୍ ଟାଇପ୍‌ର, ହେଟା ପିନ୍ ହେ ମଝାମଝି ଲାଗ୍ସି ଏଟା। ତାମାନେ ଏକ୍ଚୁଆଲି କଥା କାଣା, ଏଟା ଯେତେବେଲେ ଓଭରଲୋଡ୍ ହେସି, ମଟର ଯେତେବେଲେ ଓଭରଲୋଡ୍ ହେସି, ତାନେ ମଟର ଚଲି ନାଇଁ ପାରେ, ଯେନ୍ଟା କି ହିଟ୍ ହେବା। ହିଟ୍ ହେଲେ ତାମାନେ ଇ ହିଟ୍ ରେଜିଷ୍ଟାନ୍ସ ପିନ୍ ଯେନ୍ ଲାଗିଛେ, ସେ ପିନ୍‌ଟା ଅଟୋକଟ୍ କରବାର୍ ଲାଗି କାମ୍ ଦେସି ଏଟା ତାମାନେ। ହେଥିର୍ ଲାଗି ଆମର୍ ଗ୍ରାଇଣ୍ଡର ମାନେ ଅଟୋକଟ୍ ହେସି। ଦେଖୁନ୍, ଏଟା ଦେଖୁନ୍, ଲାଗିଛେ ଏଟା। ଗୁଟେ ତାମାନେ କେବୁଲରେ ଫିଟିଂ ହେଇଛେ। ହିଟ୍ ରେଜିଷ୍ଟାନ୍ସ ପିନ୍ ଯେନ୍ ବୋଲୁଛେଁ ମୁଇଁ, ଦେଖୁନ୍, ଏନେ ଫିଟିଂ ହେଇଛେ। ଏଟା ତାମାନେ ଯେତେବେଲେ ତତବା ନେଇକେ, ତତଲେ ସେ ଜିନିଷଟା କାମ୍ ଦେସି।